କାଏଁ ହେଲା ତୁଇ ପଢ଼ି ନି ଯିବା? ପଢ଼ି କାଏଁ ହେଲା ନି ଯିବା? ନି ପଢ଼ଲେ ତୁଇ କାଁ କରବୁ? କହ ତ। ନି ପଢ଼ଲେ କାଁ କରବୁ? ଖାଇବାରଟା ଇସ୍କୁଲରେ ଦିଆ ହଉଛେ କି ନି ପଚରୁନ୍। ସ୍କୁଲରେ ଖାଇବାରଟା ଦିଆ ହଉଛେ କି? ଆଉ ବହି ପତର ଦିଆ ହଉଛେ, ପ୍ୟାଣ୍ଟ ସାର୍ଟ ଦିଆ ହଉଛେ, ହଁ କି ନାଇଁ? ତୋତେ ଅସୁବିଧା କାଣା ହେଲା? ପାସ୍ କରମି, ପଢ଼ମି ବଏଲେ ବି ମତେ ନି ଘର ଫୋନ୍ ଦେଖବାର୍ ଲୁଟି ଆନଲେ ପଢ଼ି ନି ଯାଏ। ଏଇଟା ତ ମୋବାଇଲ୍ ଦେଖୁଥିଲା, ଲୁଟି ଆନଲି ବଏଲେ ହେରା। ପଇସା ମାଗବା କେତେବେଲେ ଥିବା ନି ଥିବା। ହେଁ? ସବୁବେଲେ ଥିବା ବେଲେ ବି ମାନେ ନାଇଁ ସେ। ଫୋନ୍, ସେ ଫୋନ୍ ରଖିଛ? ହଁ। ବଡ଼ଟା? ଛୋଟଟା, ହଁ, ବଡ଼ଟା ତ ନି ଆନବାର୍। ବଡ଼ଟା ଆନଲେ ଗେମ୍ ଖେଲବା ବୋଲି ଆଜ୍ଞା। ଯେ କିଛି ନି, ଆମର୍ ଯେତେ ତ ଟାସ୍କ ଫାସ୍କ ଦିଆହଉଛି, ସେତେ ତ କରବାର୍ ତାର୍ ଟାଇମ୍ ନି ମିଲେ ନ। ଆର୍ ମୋବାଇଲରେ ତ ଇହାଦେ ସେ କୋଭିଡ୍ ଥିଲା ଯେ ସିନା ସେଟା, ନାଇଁ, ସେ କୋଭିଡ୍, ଖାଲି ଦେଖୁଛେ। ହଏ, ସେ କୋଭିଡ୍ ଥିଲା ଯେ ସିନା ସେଟା ତାର୍ ମାନେ ମୋବାଇଲ୍ ଦେଖ ବୋଲୁଥୁନୁ, ସେଥି ଟାସ୍କ ଦିଆହଉଥିଲା। ଇଥି ତ କିଛି ନି, ତୋର୍ ତ କିଛି ଅସୁବିଧା ନି କରବାର୍, ଖାଇବାର୍ ପିଇବାର୍ ସବୁ ଦିଆ ହଉଛେ। କାଁ ହେଲା ଯେ ତୁଇ ନି ଯିବାର୍? ତତେ ଫେର୍ ମନିଟର୍ କରାହେଇଛେ। ରୁଗୁଡ଼ି ଖାଲ୍ ବୁଲେନି ବେଲେ, ରୁଗୁଡ଼ି ଖାଲ୍ ବୁଲେନୁ। ହଁ, ସବୁ ପ୍ରକାର ସୁବିଧା ତତେ ଦିଆହଉଛେ। ସ୍କୁଲରେ କିଏ ପିଟସି କେଁ, କିଏ ମାରସି କେଁ, କିଏ କାଣା ଗାଲି ଦେସି କେଁ, କହ ମତେ ଟିକେ। କେନ୍ ପିଲାମାନେ କାଣା କହେସନ୍? ହେଁ? ସବୁ ତ ଟିପ୍ ଟପ୍ ବି ଅଛେ। ସବୁ। ଯେତେବେଲେ ଜାଣା ବୋଇଲେ ବି। ହଁ, ତୋର୍ ହାଉସ୍ ଡ୍ରେସ୍ ଫାଉସ୍ ଡ୍ରେସ୍ ସବୁ ଦିଆହେଇଛେ। ପଇସା ପୋସି ବି ନେଇ ଯାଏସି ବି, ନି ନେଉ ବୋଲେ ବି। ପଇସା ନେଲେ ବି ଆମେ ହେ ଧପଡ଼େ ଧୁପଡ଼ା ଦେସି। ହଁ। ବେଲେ ସେନ୍ତା ହିସାବେ ତୁଇ ପଢ଼ବୁ ବେଲେ ସିନା ରେ ବାବୁ। ଇହା ଯିମା ତ? ଆଜ୍ଞାମାନେ ତୋର୍ ଘରକେ ଆଇଛୁଁ। ବେଲେ ତୁଇ ଯିବୁ କି ନି କହ? ହଁ କି ନାଇଁ? ହଁ, ଭେରି ଗୁଡ୍। ତାପରେ ଡେଲି ସ୍କୁଲ ଯିମା? ହେଁ? ହଁ।